ଏ ସୁରୁ ନନୀ କହେସି ଜନି, ବଡ଼କା ଶାଲୀର ଛୋଟ ବହନୀ। ଲାଗଲା ମତେ ତମର ଗାଁର କାଏଁ ମୋହନୀ। କହୁଛେ ମୁଇଁ ଖାଟି ସାନି। ଏ ହେ, ବାଟର ସରତା ପଖନ ଚିକନ ଚାକନ। ଏ ହେ, ମୁସୁକି ଯୋଉ ଚେହେରା ଥଉ ହଉ ରେ ହଉ। ତୋଦାର କନିଆ ବହୁ ରେ, ତୋଦାର କନିଆ ବହୁ। ଏ ଯା। ହଁ। ଆଜା ଗୋ। ହଁ ଗୋ। ତମେ କିଏ ଗୋ? ଆର୍ ଆମ ଝିଅ ମାନ ମଝିରେ କାଏଁ ଆସିଛ ଗୋ ଯା? ଓହୋ, ତମର ଟୁକିଲ ମାନଙ୍କର ମଝିରେ ପଲେଇ ଆଇଲେ କାଣା କରବ? କେସ୍ ପତର କରବ କି କେନ୍ତା ଏ? ଥାନା ଥୁନି ପଠେଇ ଦେବ କେ? ଏ ଯା। ଓ। ମୁଇଁ କାଣା କହୁଥିଲି କି ଯା? ହଁ, ତମେ କାଣା କହୁଥିଲ କହନି କେଜି? ଟଣା ପୁର୍ସି କହୁଥିଲି। ଓହୋ, ଇଟା ଗୋଟେ କେନ୍ ଓଲ୍ଡ ଜମାନାର ଲୋକ ପଲେଇ ଆଲୁ ରେ ବୁଆ ତୁଇ। ଇ ନାକ ଡଣା ଫୁଟବାଟା ହେଟା ଗଲା ନା ରେ ନନୀ, ଏବେ ନଲକୁଆ ଡଣା ଡଣି ହେଲେ ଫୁଟା ହନି କେ। ପାତାଲ ନୁ ହେଲେ ପେନ୍ ନି ବାହାରତା। ଟୁକିଲ ମାନଙ୍କର ମଝାକେ ପଲେଇ ଆଇଲେ ପରେ ପାତାଲ ଫୁଟୁଛେ ବୁଆ ବୁଆ ରେ। ମୁଇଁ ପରେ ତୋର ଭାଟର ଦଦା, ଆର୍ ମୋର ନାଁ ହଉଛେ ଲଦଲଦା, ଆର୍ ମୋର କାମର ନାଁ ହଉଛେ ବନା ଗୁଧା, ଆର୍ ମୋର ଚେହେରା ଟିକେ ସିନା ରେ ନନୀ ବୁଢ଼ା, ହେଲେ ମୋର ଗାଁର ନାଁ କୋଦୋବେଡ଼ା, ବୁଝି ପାରଲୁ କି ନି ପାରବାର? ଇ ମା, ଓ। ତୁମେ ବନା ଗୁଧା ସା। ଆଏ ଗୋ, ବନା ଗୁଧା ସେ। ଇ ଆମର ଗୁଡ଼ା ନନୀକେ ଗୋଦାଲେ କେତେ ଟଙ୍କା ନେବ ଗୋ ଯା? ଏ ବୁଆ, ତମର ଠାନେ ବି ଗୁଡ଼ ନନୀ, ଚିହିରା ନନୀ ଅଛେ କେ? ହଁ ଯେ, ଶୁନ ତ ଗୋ। କହ ଯେ। ହେମନକେ ଗୁଧାଲେ ଟିକେ ଜହର ରେଟ ପଡ଼ବା, ଆର୍ ତମକେ ଗୁଧାଲେ ଟିକେ କମ ରେଟ ପଡ଼ବା। ସତେ କି? ହଏ, କେନ୍ତା ବେଲେ ତମେ ଟିକେ ଗୁରା ତକ୍ ତକା ଦିଶୁଛ, ଯାର ଦେହି ଟିକେ ପୁରା ଗୁରା ନି ଥିସି କେ, ତାକେ ସତେ ନି ଛିଲେ ବି ଛିଲା ପରା। ଆର୍ ତମକେ ତ ଛିଲେ ସତେ ଖୁବଛେ ନଡ଼ିଆ କୁରା ଏନ୍ତା ଲାଗବା ଗୋ। ତମର ଲାଗି ପୁରା ବିଲକୁଲ ଲୋ ରେଟ। ତମକେ ନେବି 60, ଆର୍ ମୁଇଁ ଚାଲୁଥିବି ବାଟେ ବାଟେ। ଆର୍ ହେମନର ଦେହି ତ ବୁଆ ବଡ଼ା ଖରଖସା, ଗୁଧାଲା ବେଲେ ବଡ଼ା ଦଶା ହେଇଯିବା। ହେମନକେ ନେବି ଟଙ୍କା 80, ଆର୍ ମୁଇଁ ବୁଡ଼ା ଥିବି ବସି। ଏ ଯା। ଓ। ତୁମ ଗାଁ ନାଁ କହିଲନି ଯେ? ମୋର୍ ନାଁ ନି କହି କି ମୋର୍ ଗାଁ ନି କହି, ତୋର୍ କାନେ କି ହେଟା କେଁଟେ ରେ ନନୀ? ପଞ୍ଚର ପୁଞ୍ଚର ହେଇଥିବା, ଜଡ଼ା ତେଲ୍ ତୁଲା ଟିକେ ଭର୍ ତୋର୍ କାନେ। ହଏ ଗୋ, ମୋର୍ ଗାଁର୍ ନାଁ କୋଦୋବେଡ଼ା ଯେ ଶୁନି ପାରଲୁ, ଆର୍ ମୋର୍ ନାଁ କେନ୍ତା ନି ଶୁନି? ଏ ଯା। ଓ। ଶୁନବାରେ ଶୁନଲେ ଯେ ଗୋ। ହଁ। ସେ ଲଦଲଦା ବଲିକିନା ନି କହେଲ। ହଏ। ସେ ନାଇଁ ନେ, ହଁ। ମତେ ଟିକେ ବି ପସନ୍ଦ ନାଇଁ ଲାଗିର୍ ଗୋ ଯେ। ହେ ଲଦଲଦା ତ ମୋର୍ ନାଁ ଏ ରେ ମା। ତୁଇ ଶୁନି ନି ପାରଲୁ ବଲଛୁ ଯେ, ମୁଇଁ କହଲା ବେଲେ ଶୁଇ ଶୁଆ ଦେଇଥିଲୁ କେଁ ବଲଥିଲି। କାଲି ତମର ଘରେ ମେଲା ମୁଲି କଲ କି? ଏ ଯା। ଓ। ମେଲା କରିଥିଲୁ ଗୋ। ହଁ, କେ ମେଲା କଲ? ଏ ଯା। ପେଟ୍ ମେଲା କଲ କି ଘର ଦୁଆର ମେଲା କଲ? ନାଇଁ ଗୋ। ହଏ, କେଁ ସେ? ଶନି ମେଲା କନୁ। ଓ, ଶନି ମେଲା କଲ। ମୁଇଁ ଯେ ସବୁଆଡ଼େ ମେଲା କରିଦେଲ କେଁ ବଲଥିଲି, ଖାଲି ଶନି ମେଲା କଲ ହୋ। ହଁ। ହେତିର୍ ଲାଗି ତ ତୁଇ ଶୁଇ ଦଉଛୁ ଯେ ଶୁନି ଶୁନା ନି ପାରବାର୍। ଠିକ୍ ଅଛେ, ଶନି ମେଲା କର କି ଆର୍ ବି କେଁ କେଁଟା ମେଲା କର, ମୋର୍ କିଛି କହେବାର୍ ନି ନା। ବାକି ଗୁଟେ କଥା କହେବି କେଁ ଗୋ? କହ ଯେ। ଏ ମା, କେନ୍ ନୁ ତମକେ କିଏ ଜନମ କରିଛେ ଯେ ଏତ୍କି ସୁନ୍ଦରୀ ସୁନ୍ଦରୀଟା ମୋର୍ ଜୀବନ ନେ ପହେଲା କରି ଦେଖୁଛେଁ। କାଏଁ ସୁନ୍ଦର ନି ଲାଗୁଛ, ଗୋଲାପ ଫୁଲ ବାଗେ ଦିଶୁଛ। ହଏ ଗୋ, ଯେ ଶୁନ ତ ଗୋ। କହ ଯେ। ହେ ଏ ମା, ମୋର୍ ନାଁ ତ ନି ଜାନଲ କି ଜାନଲ ଯେ ମୁଇଁ କହି ନି ପାରେ। ବାକି, ଏଁ? ନାଇଁ ଜାନଲା। ଲଦଲଦା ତମକେ ସତେ ଭଲ୍ ନି ଲାଗି କେଁ? ନାଇଁ ଗୋ। ଏ ବୁଆ, ହେଟା ଯଦି ଲଦଲଦାଟା ଭଲ୍ ନି ଲାଗଲା ବେଲେ ମୋର୍ ନାଁ ଟାନ୍ ଟାନ୍ଟା ବି ଅଛେ ଗୋ। କହ ଗୋ ଯା। ହେଟା କହେବି? ହଁ। ଇଟା ଭଲ୍ ନି ଲାଗଲା? ନାଇଁ ଗୋ। ଏ ମା, ମୋର୍ ଲଦଲଦା ନାଁ ଯଦି ଭଲ୍ ନି ଲାଗୁଛେ, ଟାନ୍ ନାଁ ଗୁଟେ ହେଲେ ଶୁନ। ମୋର୍ ନାଁ ପ୍ରାଣନାଥ ଏ ଗୋ। ବାକି ଏତକ୍ ମୁଇଁ ବିହା ନି ହେବାର୍ ତ ପ୍ରାଣନାଥ ହେଇଗଲି ନା ସବକର୍। ଯେ ଥରେ ତ ମକେ ଡାକତ ଗୋ। ପ୍ରାଣନାଥ ବଲିକରି କେତେ ଲୋକ୍ ଡାକସନ୍, ତମେ କାଁ ହେଲା ନି ଡାକୁଛ? ହଁ ଗୋ। ଏ ପ୍ରାଣନାଥ। ହଟ୍, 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 ଚୁପ୍। ଶଲେ ଛେଲ୍ ମେଢ଼ି ବାଗିର୍ ବୋବଉଛ ଯେ ମୁଇଁ ଆମର୍ ବଗିଚାକେ ଛେଲ୍ ମେଢ଼ି ପଲେଇ ଆଲା କେଁ ବଲଛେଁ। ଏ ଅଜା। ଓ। ଅଜା ଗୋ। ଓ, କାଁ ହେଲା ଗୋ? ଧୀରେ ଧୀରେ କହ, ସଟକି ଯିବୁ ବାଟେ। ତମ ନାଁ ନା? ହଁ। ତମ ନାଁ ଯେମିତି କି ରସଗୋଲା ପୁରା ହେଇଛି ଗୋ ଅଜା। ଏ ବୁଆ, ମୋର ନାଁ ରସଗୋଲା ବାଗିର ହେଇଛେ। ହଁ। ଚିନି ଶିରା ଥପ ଥପ ଥିପୁଛେ ନେଇ କେ। ହଏ ଗୋ। ବାଲ୍ଟି ବୁଲଟା ଗୁଟା ଆନବୁ ଯା, ପାତି ଦେଇଥିବୁ, ଅଲଗା ଆଡେ ପଲାଲେ ବେକାର ହେଇଯିବା। ହଏ, ସମିଆ ପଡଲେ ଟିକେ ଚାଟି ଚୁଟା ଦେଖୁଥିବୁ କି ନି? ନେଇ କେ ଗୋ? ଏ ମା, ମୋର ନାଁ ଯେନ୍ତା ହେଇଛେ, ତୋର ଗାଲ ବି ହେନ୍ତା ହେଇଛେ ଗୋ। କାଁ କାଁଟା ଖଉଛୁ ଯେ ପୁରା ଫୁଲି ଦେଇଛୁ, ଗୁଣ୍ଠୁଣି ହାତୀ ବାଗିର ହେଇଯାଇଛୁ ରେ ନନୀ। ଏ ଅଜା, ମୁଁ ଯାହା କହୁଛି ତମେ ଖାଇବ? ଏ, ତମେ କାଁଟା ଖାଇସ ଯେ କହ ତ? ଅଜା ଗୋ, ମୁଇଁ ହେଲା ବିରି ବରା ଖାଇସି ଗୋ ଅଜା। ର ବୁଆ, ତୋର ବିରି ବରାର କଥା ନେ କହ। ଥରେ ବଜାରେ ନେ ତିନ୍ ଚାରଟା ଖାଇଦେଲି ଯେ ପୁରା ଟୁଲୁ ପାଇପ୍ ମାରି ଝଡ଼ା ହେଇଗଲା ମକେ। ନନଷ୍ଟପ ଗଲୁଥିଲା ନା ଖାଲି। ବୁଝିଲ କି ନି, କେନ୍ତା ଚଉଥିଲି ଜାନଛୁ ତ? କେନ୍ତା ଗୋ? ବିରି ବରା ଖାଇଲି ଆର ସିଧା ନେଇକେ ଗଲୁଥିବା। ଇଆଡ଼େ ଏନ୍ତା ଧରବି। ପୁରା ନିଥରି ଯାଉଛେ। ସତେ। ଆର୍ ସେ ବିରି ବଡ଼ାର କଥା ଖାଇକରି ମୋଟା ହ କି ଛୋଟା ହ ବୁଆ, ମୋର୍ ଖାଇବାର୍ ନି ନା। ଯେ ଶୁନ ତ ଗୋ, ଏ ମା, ତମେ ତ ତାଲଗଛ ବାଗିର୍ ଡେଙ୍ଗି ଯାଇଛ, ବାକି ତମର କାମ ଟିକେ ଦେଖବାର ଅଛେ। ଯେ ତମର ନାଁ କାଏଁ ନା ଗୋ? ଛେତ୍ ଗୁରୁବାର ବେଲର ଲକ୍ଷ୍ମୀ? ହଏ ଗୋ। ଏ ଯା। ମୋ ନାଁ ଶୁନବ? ନାଇଁ, ତମର ନାଁ କେ ଦେଖବି ବଲଛେ ମା। ଛନା ଦେଖା ତ ବେଲେ ବନେ ହେତା, ଯାଦୁ ଦେଖାଲା ବାରି ସବେ ଦେଖତେ ଛନା ଇ ଗାଁର। ତମର ନାଁ କେ କେଁ ଯେ ଶୁନବି, ଦେଖା ହୋ। ତାହେଲେ ଶୁଣେ। ହଁ, କହ। ମୋ ନାଁ ହେଲା। ହଁ, ତମର ନାଁ ହେଲା? ଫୁଲ। ତମର ନାଁ ଫୁଲ? ହଁ। ଏ ଗୁଲାପ ଫୁଲ ହେଲୋ ହେଲୋ। ହାୟ ଗୋ ଗୁଲାପ ଫୁଲ ହେଲୋ ହେଲୋ। ଟିକେ ଉଲ୍ଟି ଆର୍ ଉଲ୍ଟି ଆର୍ ଉଲ୍ଟି ଦେଖ ନା। ଏ ଗୁଲାପ ଫୁଲ ହେଲୋ ହେଲୋ। ହାୟ ଗୋ ଗୁଲାପ ଫୁଲ ହେଲୋ ହେଲୋ। ଟିକେ ଆ। ପକଉଛୁ ଯେ ଖସରି ଯାଉଛୁ ହବାଟେ। ଆ ପାଖକେ ଆ, ପାଖକେ ଆ, ତୋର ନଟ ବୁଲୁ ଢିଲା ହେଇଗଲା, ଟାଇଟ ମାରବାର ପଡବା। ବେଶୀ ତୋଡ଼େ ଝୁଲି ଯାଉଛୁ ତୁଇ ରେ ନନୀ। ତୋର ନା ହେନ୍ତା ହେଲେ ଫୁଲ। ଏ ବୁଆ, ତୁଇ ତ ଇ ଗାଁର ଗୋଟେ ଏକ ନମ୍ବର ମାଲ। ସୁନା ତ ଗୋ, ତମକେ ଇ ଗାଁ ବାଲେ କରସନ୍ ନା ଗେଲ? ଆସ ତ ମୋର କୋଲେ ଟିକେ ଝୁଲ। ଏ ଯା। ମୁଇଁ ମୋର୍ ଲଭର ଛଡ଼ା କାହାର ସାଙ୍ଗେ ଗେଲେ ନି ହୁଏ କେ। ଆଁ? ତୋର ଲଭର ଅଛେ? ହଁ। ବେଲେ ତୁଇ ତ କଭର ଦରକାର ନି ନା ତୋକେ। ପୁରା ଢାକା ଢାକି, ଢାକା ଢାକି ହଉଛ ନାଇଁ କେ? ଭଲ୍ କରୁଛ, ଭଲ୍ କରୁଛ। ଏନ୍ତି କଭର ଗୋଟେ ଗୋଟେ ସବୁ ରଖବାର କଥା। ମୋକେ କେବେ ମିଲବା ଯେ ମହାପ୍ରଭୁ, ନି ମିଲବା ରେ ତକ୍ ବି। ଏ ମା, ଶୁନ ତ ଗୋ। ଏ ଶଲା ମେଡବୁଆ ଛେଟନା ଆଡ଼କେ ବେନି ଗୋଟେ କରି କରି ଆଇଛେ ଇ ଲକେ। ଏ ବା, NREGS କାମ କରବ କି ଗୋ, ଛେଟନା ଗୋଟେ ଘିନିଛ ଆର୍ ପଛ୍ ବାଟେ ଉଲେଇଛ ଯେ? ଏ ଅଜା। ଓ, ଝାଡ଼ମୁ କଦଲି ଭଜା ବାଲା। କାକେ ଡାକଲ କି ଗୋ? ଆଁ? ତମକେ ନି ଡାକବି ଯେ କେ ଆମର ଡେଢ଼ ସାସ୍ କେ ଡାକୁଛେ କେ? ତମକେ ତ ଡାକୁଛେ ମୋର ଗୁଲୁ, ମୋର ପୁଚୁ, ମୋର କୁନୁ କୁନୁ। ଆର୍ କାକେ ଡାକବି ବୁଆ? ମୋର ଆର୍ କିଏ ଅଛେ ଇନେ? ତମେ ତ ମୋର ଗୋଟେ ବୋଲି ହିରୋଇନ। ତମର ନାଁ ଟିକେ କହବ କେ ବୋଲଥିଲି। ଏ ଅଜା। ଓ। ମୋର ନାଁ ହେଲା। ହଁ, ତମର ନାଁ କେବେ ହେଲା? ଝରଣା ଗୋ। ଏ ବୁଆ, ତମର ନାଁ ଝରଣା? ତମର ଝରଣା ନାଁ ଶୁନିକରି ମୋର ଦେହି ଯାକ ହେଇଗଲା ନା କଣା। ଏ କବାଟରେ କଣା, ଆର୍ ଝରକାରେ କଣା। କେମିତିକା ପ୍ରେମ ହେବ ବୁଦ୍ଧି ହେଲା ବଣା। ଏ ମା ଝରଣା ଲାଗିଯା। କୋନା କୁକୁଡ଼ା ଖେଦଲା ବାଗିର୍ ହତ୍ କରସ ଯେ। ତମର ପାଖକେ ନି ଯିଆଁ ଗୋ, ଦୂରେ ଥି କରି କହେଲି। ଶୁନ ତ ଗୋ ଝରଣା। କାଣା ଗୋ? ଯେ ତମେ ଠିଆ ଠିଆ କେନ୍ତା ସେ ଅଛ ଗୋ ଝରଣା ଆରୁ? ପୁରା ପରି କରି ଖଲ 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 ବୁହି ଯିବା କଥା କି ନି ତମେ? ଏ ଅଜା। ଓ। ବର୍ଷା ନାଇଁ ହେବାର ଗୋ। ବର୍ଷା ନି ହେବାର? କାଁ କରବ, ଅନୁଭବ କେ ଛାଡ଼ି ଦି କରି ବର୍ଷା ଅଲଗା ଲୋକ୍ କେ ବିହା ହେଇଦେଲା, ହେଥିର୍ ଲାଗି ନି ହେବାର ଗୋ। ହେବା, ହେବା, ଚିନ୍ତା ନି କର, ପରୁ କେ ଟିକେ ମନ ମାରଲେ ହେବା। ଏ ମା, ଇଆଡ଼େ ଟିକେ ଦେଖ ତ, ଏ ମଲି ଗଜରା, ଦେଖନୁ ଗା ତୋର୍ ପଟକେ ଗୁରେ ହେଇଛେ ଯେ ବେରି ଜଖେଇର୍ ବାଗିର୍। ଇଆଡ଼େ ଦେଖ, ଇଆଡ଼େ କେ ଦେଖୁଛୁ ଯେ? ଏ ମା ଚିଙ୍ଗରି। ଡର ଲାଗିଗଲା ନା। ଯେ ଶୁନ ଗୋ ମା ଚିଙ୍ଗରି, ଯେନ୍ ଛଟପଟେ ଛଟପଟେ ଟୋକୁଛୁ ଯେ, କାକେ ଦେଖଲୁ କେ ବୋଲଛେ? କି ଗୋ? ଇଏ ମା, ଆର୍ କେନ୍ ଆଡ଼େ ଠକଉଥିଲୁ ଯେ, ମକେ ଦେଖ ବେଲାକେ ହିଆଡ଼େ କେଁ ଦେଖୁଛୁ? ଆର୍ କାକେ ଦେଖୁଛୁ କି? ଏବେ ମକେ ପହଲା କରି ଦେଖଲୁ ଇଟା। ପହଲା କରି ଦେଖଲି ଗୋ ଅଜା। ମକେ ପହଲା କରି ଦେଖଲା। ସତ୍ କଥା କହ ତ, ମୋର୍ ଜଡ଼ା ଏକ ଫୁଟି ଯିବା ବଲ୍ ତ। ଖୁବ୍ ଠକସୁ ତୁଇ, ହିଆଡ଼େ କାସେ ଦେଖୁଛୁ? ଯେ ଶୁନ୍ ତ ଗୋ, ତୋର୍ ନାଁ ଟିକେ କହେତୁ ବେଲେ ବନେ ହେତା କେଁ ବଲଥିଲି। ଏ ଅଜା। ଓ। ମୋର୍ ନାଁ ଶୁଣିବ? ନାଇଁ, ତୋର୍ ନାଁ କେ ଶୁଙ୍ଘବି, ଶୁଙ୍ଘବି, ସେଣ୍ଟ ତୋର୍ଟା ତ। ସ୍ପ୍ରେ ମାରବୁ ଯେ ଶୁଙ୍ଘବି, ଲୋକ୍ କେ ବି ଶୁଙ୍ଘାବି। ନାଁ କେ ଆର୍ କାଁ କରବି ତା? କହେଲେ ତ ଶୁନବି ନା ଗୋ, କହ। ଅଜା ଗୋ। ଓ ଗୋ। ମୋର୍ ନାଁ ହଉଛେ। ହଁ, ତୋର୍ ନାଁ ହଉଛେ। ମୋର୍ ନାଁ ହଉଛେ। କେନ୍ଟା ଇଣ୍ଡିକେଟର କି ଫକ୍ସ ଲାଇଟ୍? କେନ୍ ଆଏ ଯେ କହବୁ ବେଲେ ତ ହେବା, ଖାଲି ହଉଛେ, ହଉଛେ, କେତେବେଲକେ ହେବା? କହ, ଜଲଦି କହ। ଅଜା ଗୋ। ଓ ଗୋ। ମୋର୍ ନାଁ ହେଲା। ହଁ, ଇଛନ୍ ହେଲା। ହେନ୍ତା ବେଲେ ଗରମା ଗରମ ଟିକେ କହ ବୁଆ, ପକୋଡ଼ି ବାଗିର୍ ଲାଗୁ ହେଲେ। ଏ ଅଜା। ଓ। ମୋର୍ ନାଁ ହେଲା। ହଁ, ତୋର୍ ନାଁ ହେଲା। ବର୍ଷା ଗୋ। ତୋର୍ ନାଁ ବର୍ଷା? ମୁଇଁ ଯେ ସାରା ଇଣ୍ଡିଆ କେ ଖୋଜି ଖୋଜି ବୁଲୁଛେଁ ବର୍ଷା କେ। ହେ ଦେ ଦେଖଲ ଗୋ, ମିଲଲା ବର୍ଷା। ଇତାକେ ବିହା ହେଲେ ତମେ ଆର୍ ପରୁକେ ବୁଏଡ଼େ ନା, ଉଛଲି ଉଛଲା କରି ହିରେ ପଲେଇ ଯିବ। ଯେ ଶୁନ ତ ଗୋ ବର୍ଷା, ହେନ୍ତା ବେଲେ ମୋର୍ ନାଁ ଘଡ଼ଘଡ଼ି ହେବାର୍ ଥିଲା। ତମେ ବର୍ଷା କେ ମୁଇଁ ଘଡ଼ଘଡ଼ି, ଏକା ସଙ୍ଗେ ଦେମୁ ରଡ଼ି, ନାଇଁ କେଁ ଗୋ? ଆର୍ ଆମର୍ ଘରେ ଯେନ୍ ପିଲା ଛୁଆ ହେବା, ହେତାର୍ ନାଁ ପବନ ଦେମୁ ଗୋ, ସବକେ ଉଡ଼େଇ ନେବା ନା। ହେ ଗୋ ବର୍ଷା, ହେତିର୍ ଲାଗି ତମର୍ ଗାଲ୍ ଦୁଇଟା ହେଇଛେ ଅର୍ଷା। ମା କସମ, ମୁଇଁ ତମର୍ କରିଛେଁ ନା ଭରସା। ମକେ ବେଶୀ ନି ତରସା ଗୋ। ତରସାମି ଗୋ। ଏ, ଶଲା ଯେନ୍ଟା କହେଲେ ଉଲ୍ଟିଆ କହୁଛେ, ତରସାବି ଗୋ ବଲସି। ହେ, ର ବୁଆ, ର, ଛନେକ ଥେ। ମୁଇଁ ଆଉଛେଁ ହେନ୍ତା ହେଲେ, ବାଏ ବାଏ। ଟାଟା। ହାଏ ହାଏ। ଭେଜା ଖା, 3 କେଜି ପରେ ଉଲେ ଖା। ଏ ମା, ଏ ମା ଗୁଣ୍ଠୁଣି ହାତୀ, ଇଏ ହାତୀ ଘୋଡ଼ା ଶୁଣ୍ଢ ବାରି କେଁ କାଜେ ବାଲ୍ କେ ଝୁଲଉଛୁ ଗୋ? ଇଆଡ଼େ ଦେଖ, ହିଆଡ଼େ କେଁ ଦେଖୁଛୁ ଯେ? ଏ ମା। ଓ। ଏ ଅଜା। ଓ। ମକେ ଡାକୁଛ କି ଗୋ? ନାଇଁ ଗୋ, ହେ ଗାଁ ନା ଗୋଟେ ଥିଲା ତମର ବାଗିରଟା ଯେ ହେମନେ କେଁ ବୋଲିକରି ଭୁଲ୍ ନା ଡାକିଦେଲି। ହଏ, ତମର ବାଗିର ମୋଟି ଗେଣ୍ଡିଟା ଗୋଟେ ଥିଲା ଗୋ। ସତେ? ହଏ, ଯେ ତମେ ନି ଶୁନି ପାର କି କେନ୍ତା? ଅଜା ଗୋ। ଓ ଗୋ। ଟିକେ ଭଲ୍ କରି କହେଲେ ମୁଇଁ ଶୁନି ପାରସି ଗୋ ଅଜା। ଆରେ ମୁଇଁ ଖରାପ କରି କହୁଛେଁ ହୋ, ଏନ୍ତା ହେଲେ। ଏ ଅଜା। ଓ। ଟିକେ ଜୋର ସେ କହ ଗୋ। ଏ ନନି! ଏ ମାକିଆ, ମକେ ହେବୁ କେଁ ବିହା ବୋଲଥିଲି ଗୋ। ସତେ? ହଏ। ଏ ମା, ତମରଟା ଅଛେ? କେନ୍ଟା ଗୋ ଅଜା? ନି ମାନେ ଯେନ୍ଟା ଦେଲେ ଯେ। ମୁଇଁ ତ ନାଇଁ ଶୁନି ମା। ନାଇଁ ଶୁନି ତମେ? ନାଇଁ ତ। ହେନ୍ତା ବେଲେ ତମର ପାଖେ ଅଛେ କି ନି ଯେ ଡାଉଟ ଲାଗୁଛେ। ନାଁ ଗାଁ ଆଡ୍ରେସ ବୋଲଥିଲି ଗୋ। ହଁ। ହଏ। ଏ ଅଜା। ତମେ ଅଲଗା ଆଡ଼େ ବୁଝୁଛ କେ? ହଏ ଗୋ। ନାଇଁ, ହେଟା ଏକା କହୁଛେ ନା, କହ। ଏ ଅଜା। ଓ। ମୋର୍ ନାଁ ଶୁନିବ? ନାଇଁ, ହେ ଗାଁ ବାଲେକର୍ ନାଁ ଶୁନବି ବୋଲଛେ। ତୋରଟା ତ ଶୁନବି। ମୋର୍ ନାଁ ହେଲା। ହଁ, ତୋର୍ ନାଁ ହେଲା। ମୋର୍ ନାଁ ହେଲା ଜୁଲି ଗୋ ଅଜା। ହେଁ? ଆ ଜୁଲି ଯା ଜୁଲି ଗୋ, ମୋର୍ ବଲିଆ ଗଞ୍ଜା। ଆ ଜୁଲି ଯା ଜୁଲି ଗୋ, ମୋର୍ ଜଲିଆ ଗଞ୍ଜା। ଗଞ୍ଜା ପରା ବୁଲି ବୁଲି ହେଲା ନା ଚୋର, ଗଞ୍ଜାକେ ଧର। ଏ ଗଞ୍ଜା ପରା ବୁଲି ବୁଲି ହେଲା ନା ଚୋର, ଗଞ୍ଜାକେ ଧର। ଏ ଜୁଲି, ତୋକେ ବିଲକୁଲ ନି ହେବାର୍ ଭୁଲି। ଆର୍ ଟିକେ ହେ ବଜାର ଆଡ଼େ ଯିମା ବୁଲି। ଏ ଅଜା। ହାତ ଧରା ଧରି ହେଇ କରି ବୁଲମା ମଜା ଖୁଲି। ପଛେ ବୁଲି ଯିମା ଗୋ। କାଁ ହେଲା ଯେ ଏବେ ବୁଲଲେ? ମା, ଏ ଅଜା। ହଁ। ଇନେ ବେଶୀ ଲୋକ ଅଛନ୍ ଗୋ ଅଜା। ବେଶୀ ଲୋକ ଥିଲେ ନି ବୁଲ? ନାଇଁ ମା। ଓହୋ, ଏକଲା ଥିଲେ ବୁଲବ। ହଁ। ହେନ୍ତା ବେଲେ 65 ତାରିଖ ନେ ଆଏବ ଗୋ। ଠିକ ଅଛେ ଗୋ। ହଏ, ବୁଲମା ସଙ୍ଗେ। ହଁ, ବାଏ ବାଏ। ବାଏ ବାଏ। ଆମେ ମିଲମା। ମିଲମା। ଯେ ଶୁନ ତ ଗୋ। ହଁ। ଏ ମା, କଥା ଗୋଟେ କହେବି କେଁ ଗୋ? କହ ଯେ। ହେ ବୁଆ, ଆମର୍ ନାଇଟ୍ ଶୋ ଚ୍ୟାନେଲ ଗୋଟେ ଅଛେ ଗୋ, ସମ୍ବଲପୁରୀ ନାଇଟ୍ ଶୋ। ଯେ ସବସ୍କ୍ରାଇବ ଟିକେ କରବ କେଁ ବୋଲଥିଲି। କରମୁ କେ। କରବ ତ? ହଁ। ନାଇଁ ଭୁଲବ ହେ ଗୋ ଡେଢ଼ ସାସ୍। ଠିକ ଅଛି ଗୋ। ହଏ, ହଏ, ଲାଇକ୍ କରବ, ସବସ୍କ୍ରାଇବ କରବ ହେ ଗୋ। ହଏ, ତମକେ ଗୁରତୁଟେ ପ୍ୟାର ମିଲବା, ସେମାନକେ ବି ମିଲବା। ଯେ ଆର୍ ଗୋଟେ ହେବ କେଁ ବୋଲଥିଲି। ଇ ଧନ୍ଦା ବାଡ଼ି ଧରି କରି ଆଇଛେ ଯେ ନାଇଁ ଦେଖି ପାରୁଛ? ନାଇଁ କିଅ? ଏ ଯା। ଓ। ଆମଇ କହୁଥିଲେ କି ଯେ ଗୋ? ତମର ଆଇ କେଁ ବୋଲଥିଲା? ଏ ନାଥିନ। ହଁ। ବନା ଗୋ ତ ନାଇଁ ହେବୁ, ଖୁବ୍ ଦୁଖସି ବୋଲଥିଲା, ଆମେ ନାଇଁ ହେମା। ହାତ ବେଡ଼ି। ତୋର ଆଇର ମନକର ବେଲକେ ହେଟା ଦରଦ ହଉଥିଲା, ଏବେ କାଁ ଦରଦ ରେ? ମରଦ କେ ଦରଦ ଦେଖୁଛେ। ହେଁ? ନାଇଁ ହୋ ମା। ନାଇଁ ୟା? ଶଲା ବୁଢ଼ୀ ମୋର ଧନ୍ଦା କେ ମାନ୍ଦା କରିଦେଲା ରେ। ଇହାଦେ ଶୁନ୍ ଗୋ ନାତେନ୍, ଗୁରା ଦିହି କେ କଲା ବୁନା ଝାକାସ ଦିଶବା ରେ ମୋର ସୁନା। ଥରେ ଅଦେ ତ ହିଅ, ଦେଖବ ଜାନବ। ନାଇଁ ହିଅ? ଦୁଖବା। ଗୁରା ଗୁରା ଦିହେ ଝାକାସ ଦିଶବା, ଆଏ ଗୋ ସୁନା। କଲେ କଲେ ମୁଇଁ କୁଧେଇ ଦେମି ତମକେ ବନା। ଗୁରା ଗୁରା ଦିହେ ଝାକାସ ଦିଶବା, ଆଏ ଗୋ ସୁନା। କଲେ କଲେ ମୁଇଁ କୁଧେଇ ଦେମି ତମକେ ବନା। ଗୋଲବ କଲତା, ଏ ମୋର୍ ଗଜ ମୁକୁତା। ଆଏ ଗୋଲବ କଲତା, ଏ ମୋର୍ ଗଜ ମୁକୁତା। ନାଇଁ ଚିହାଏ, ନାଇଁ ପଡ଼େ ଜନା, କଲେ କଲେ ମୁଇଁ କୁଧାମି ବନା। ନାଇଁ ଚିହାଏ, ନାଇଁ ପଡ଼େ ଜନା, କଲେ କଲେ ମୁଇଁ କୁଧାମି ବନା। ଚିକନି ଗାଲି ଶାଗୁଆ ଶାଢ଼ୀ ଦିହିକେ ସାଜିଛେ ତମର। ତମେ ହଁ କଲେ ଯୋଡ଼ି ବନି ଯିବା, ଦେଖ ଏ ଧନ ଆମର। ଚିକନି ଗାଲି ଶାଗୁଆ ଶାଢ଼ୀ ଦିହିକେ ସାଜିଛେ ତମର। ତମେ ହଁ କଲେ ଯୋଡ଼ି ବନି ଯିବା, ଦେଖ ଏ ଧନ ଆମର। ଡର ନା ଲୋ ସୁନା ଗୁରି, ରହିଥା ଦମ୍ ଧରି। ଡର ନା ଲୋ ସୁନା ଗୁରି, ରହିଥା ଦମ୍ ଧରି। ଜୀବନ ସାରା ଏ ଚିହ୍ନା ରହିଥିବା ଗୋ ସୁନା। ଜୀବନ ସାରା ଏ ଚିହ୍ନା ରହିଥିବା ଗୋ ସୁନା। ତମେ ତ ଆଉ ଲାଜ କରନା, କଲେ କଲେ ମୁଇଁ କୁଧାମି ବନା। ତମେ ତ ଆଉ ଲାଜ କରନା, କଲେ କଲେ ମୁଇଁ କୁଧାମି ବନା। ମୋର୍ ନା ଆର୍ ବହିନୀ ବଟା ନି ହେନା। ଯେ ମୋକେ ଅଲଗା ପଡ଼ା ଯିବାର ଅଛେ ଗୋ। ଯେ ଆଡ୍ରେସ ଗୁଟେ ଦେବ କେଁ? କାଣା ଗୋ? ଏ ମାଇ, ମଝି ନା ଯେନ୍ ନନୀ ଗୁଟେ ଥିଲା, ହେଟା ସେ କିଏ ଗୋ? ଏ ଅଜା। ଓ। ହେଟା ଆମର ଅପା ଗୋ। ତମର ଅପା ଏ କି କଦଲୀ ଚୋପା ଏ? ଯେ ଶୁନ ତ ଗୋ। କାଣା ଗୋ? ମୋର୍ ଭଞ୍ଜା ଲାଗି ମାଗି ହେବି ବୋଲଥିଲି। ଯେ ତମର ଅପାକେ ଦେବେ କେ ମୋର୍ ଭଞ୍ଜା ଲାଗି? ଏ ଅଜା। ହେଁ? ଅଜା ଗୋ। ଓ। ସେ କଥା ତ ଏବେ ଜଣା ପଡିବନି। କେବେ ସେ ଜଣା ପଡବା? ମାର୍ଚ୍ଚ ମାସେ? ବାବା ଆମ ତୀର୍ଥ ପାଇଁ ବାହାରକୁ ଯାଇଛନ୍ତି ଗୋ। ଓହୋ, ତମର ବାବା ଆସଲେ ଜଣା ପଡବା। ହଁ। ଶଲା ବିନ୍ ବୁଧିଆ ବାବା ବଲ। ଧାଙ୍ଗରି ଟୁକିଲ ଗୋଟେ ଘରେ ଅଛେ ଆର୍ ଭଟା ଭଟା ବୁଲୁଛେ। ହଁ, ଯେ ଛାଡ, ତମର ବାବାର କଥା ଛାଡ, ମୁଇଁ ମାସେ ପରେ ଫେର୍ ଆଏବି ପଛେ। ଯେ ମୋକେ ଛନା ବିହା ବରପନ ହେତ ବେଲେ ବନେ ହେତା କାଁ ବୋଲଥିଲି ଗୋ। ଓ। ଅଜା ଗୋ। ହଁ ଗୋ। ବାହା ବାଟେ ହେମୁଛି ଗୋ। ହଁ। ତୁମ ସହିତ ଆମକୁ ଗୋଟେ ଖେଳ ଖେଳିବାକୁ ପଡିବ। କାଁ ଖେଲ ଖେଲବ? କ୍ରିକେଟ ଖେଲବ କି ଫୁଟବଲ ଖେଲବ? ଏ ଅଜା। କ୍ରିକେଟ ଖେଲବୁ ବେଲେ ଯା ହେବାର ନ ବୋଲିଂ କର, 6-4, 6-4 ପିଟି ଦେବି। ବୁଝିଲ କି ନି? ବାଉଣ୍ଡ୍ରି ବାହାର ପଲେଇ ଯିବ ସବୁ ଲୋକ। ଆର୍ କାଁଟା ସେ ବୋଲଥିଲୁ? ଏ ଅଜା। ଓ। ତୁମକୁ ନା, ହଁ, ଆମ ସହିତ ଲୁଚକାଳି ଖେଳିବାକୁ ପଡିବ। ଓହୋ, ତୋର ବୁଆ କାଲି ଖେଲିବାକୁ ପଡିବ। ହେଟା ଗୋଟେ ଖେଲ ଏକା, ଟୁକିଲ ଲୋକର ଖେଲ କେ ଖେନ ଖେନ ହଉଛୁ ଯେ। ଠିକ ଅଛେ ବୁଆ, ବିହା ହେବାର ଅଛେ, ଯେଟା ବଲବ ହେଟା କରବି। ଉଚକି ହ ବେଲେ ବି ଉଚକି ହେବି, ମାତର ମକେ ବିହା ହେବାର ଅଛେ। କାଁ ବଲଛ, ହେବ କି ନି ହିଅ? ଏ ଅଜା। ଓ। ହେମୁଛି ଗୋ। ହଁ। ଆଗେ ଖେଲ ତ ଖେଲିବା। ହଁ, ଠିକ ଅଛେ। ମାତର ତମେ ଜିତଲେ ମକେ ବିହା ହେବ ଆର୍ ମୁଇଁ ଜିତଲେ ତମକେ ବିହା ହେବି। ହଁ, ଠିକ ଅଛେ। ଯେ ହେଟା କେନ୍ତା କରି ଖେଲବାଟା ଯେ କହେବ ବେଲେ ତ। ଏ ଅଜା। ଓ। ତୁମ ସେ ଟାୱାଲ କି ନା? ହଁ। ତୁମ ଆଖିରେ ଆଖିରେ ବାନ୍ଧିବୁ। ହଁ। ଆଉ ଖେଲିବୁ ଗୋ। ହଁ, ଠିକ ଅଛେ। ଆସ, ଇଏ ମା, ଧର, ଧର ପ୍ରୀତି ଜିନ୍ତା, ଧର। ସିଆଡ଼େ ରଖ। ତମେ ବେଶୀ ଅସ୍ତ୍ର ଡଗରୁଛ ଗୋ, ରଖ ପହେଲା। ପ୍ରୀତି ଜିନ୍ତା ଗିଟାର ବଜଉଛନ୍ ଢନ୍ ଢନ୍। ନିଅ ଗୋ, ନିଅ। ଆସ, ଜଲଦି ଆସ, ତାହେଲେ କେନ୍ତା ଖେଲବାଟେ ଯେ ମକେ ବିହା ହେବାକେ ବହୁତ ଲେଟ୍ ହେଇଯାଉଛେ। ଆସ। ଯେନ୍ଟା ବି ହୋ ବୁଆ, ବୁଢ଼ା ବେଲକେ ହି ପାଚଲା ବାଲେ ବି ଗୋଟେ ମିଲିଛେ ଯେ ମିଲଲା ବାଗିରଟା ମିଲିଛେ। ଖାଣ୍ଟି ଖାଣ୍ଟି ଘିଅ ଏ ବୁଆ, ଏଟା ଝିଅ ନେଇ ସେ। କେ ମହ ମହ ନେଇ ମହକୁଛେ। ଟିକେ ଦେଖସି, ଏ ମା, କିନ୍ ଆଡ଼େ ନି ଖସରବ ହେ, ଜିନ୍ନଟା ହେନେ ଥ। ଖସରଲା ବେଲେ ଅଡୁଆ ହେଇଯିବା। ରହ, କିନ୍ ଆଡ଼େ ନି ଯାଅ, ମୁଇଁ ଖୋଲୁଛେ, ଖୋଲୁଛେ। ଏକ, ଦୁଇ, ଏକ, ଦୁଇ, ତିନ। କେନ୍ ଆଡ଼େ ଗଲା ଗା? ଶଲା, ଏବେ ଯେ ମୁଇଁ ଧରି ପକେଇଥିଲି, ଇଛନଟା ଇଛନ ପଲେଇ ଗଲା। କାହିଁ ଛାଡ଼ି ଗଲା ରେ? ମୋର୍ ପରାଣ ଉଡ଼ି ଯିବାକେ ବେଲେ। ମୁଇଁ ଯେ ଧରି କରି ଆମରଟେ ନା ବୋଲି କରି, ବାକି ଦେଖଲା ବେଲକେ କିଛି ନେଇ। ଛାଡ଼, ଶାଲୀ ମାନେ ଦିନ ବେଲିଆ ଲଣ୍ଠନ ଦେଖେଇଦେଲେ କାଏଁ ରେ? ଆର୍ ଦିନା କେନେ ପହୁଞ୍ଚାସି? ତମର ଲଣ୍ଠନ କାଁଚକେ ଯଦି ନେଇ ଚୁପିଛେ, କାଏଁ ରେ, ମୋର୍ ନା ପ୍ରାଣନାଥ ନାଇଁ ସେ। ଛାଡ଼ ଭାଇ, ଗଲା ତ ଗଲା। ମୁଇଁ ବାକି ଲୋକର ବାରି ଭକୁଆ ନାଇଁ ସେ ଯେ ମଦୁଆ ସଦୁଆ ହେଇକରି ବରବାଦ କରବି ମୋର୍ ଜିନ୍ଦଗିକେ। ଭାଇ, ଠେଙ୍ଗୁଆ ଭାଇ ମାନେ ଯେନ୍ ମାନେ ଅଛ ଶୁନ, ଗୋଟେ ଅଧେ ଧୋକା ଦେଇଦେଲେ ତମେ ଯେନ୍ ବିଷମରା ଖାଇକରି ମରୁଛ, ଆର୍ ହେ ଟୁକେଲ ଯାଇକରି ତାର୍ ଶାଶ ଶଶୁର ଘରେ ୟେସ୍ କରି ଚଲୁଛେ, ତମେ କେନ୍ ବାଟେ ଘାଟେ ପଡୁଥିଲେ ତାର୍ ବର ସଙ୍ଗେ ଆସୁଛେ, ଆରୁ ଇଟା ମୋର୍ ଏକ୍ସ ଥିଲା ହୋ। ଦେଖୁଛ କେନ୍ତା ମଦୁଆ ସଦୁଆ, ଭଲେ ବିହା ନି ହେଲି ବୁଆ ନି ବୋଲୁଛେ କେ। ତମେ ତାର୍ ନୁ ଷ୍ଟାଣ୍ଡାର୍ଡ ହିଅ, ଆର୍ ତାକେ ଦେଖେଇ ଦିଅ ତାର୍ କ୍ୱାଲିଟି କାଣା ଆର୍ ତମର କ୍ୱାଲିଟି କାଣା ଏ ଯେ। ତାର୍ ନୁ ଛଅ କଦମ ଆଗେ ରହ, ଦେଖବ ବିହା ହେଇଥିଲେ ବି ତମକେ ବରନ ମାଲା ପକାବା, ଇଟା ମୁଇଁ ଗ୍ୟାରେଣ୍ଟି ଦଉଛେ। ଆସ ଆସ ହୋ, ଆସ ହୋ ମୋର ପରଦେଶୀ ମାଲ ଲୋ, ଆସ ହୋ, ଆସ ହୋ, ଆସ ହୋ ମୋର, ତୁମକୁ ନ ପାଇ ଧନ, ତୁମକୁ ନ ପାଇ ଧନ, ବହୁଛେ ଝାଲ ଲୋ, ଆସ ହୋ, ଆସ ହୋ, ଆସ ହୋ ମୋର ପରଦେଶୀ ମାଲ ଲୋ, ଆସ ହୋ, ଆସ ହୋ, ଆସ ହୋ ମୋର। ଏ ପ୍ରାଣେଶ୍ୱରୀ। ଆଜ୍ଞା, ମୋରଟା ସିନା ପଲାଲା, ମୁଇଁ ସିନା ଭକୁଆ, ଆର୍ ଏତକ୍ ବିହା ନି ହେବାର ଆଜ୍ଞା। ହେଲେ ଯେନ୍ ମାନେ ବିହା ହେଇଛ ହେମନକେ କହୁଛେ ଆଜ୍ଞା, ଦେଖ ଭଲ୍ କରି ସମ୍ଭାଲି କରି ରଖ। ମୋରଟା ଚାର୍ ଚାରଟା ଥିଲା ଆର୍ ପଲେଇ ଗଲା, ତମର ଗୁଟେ ଗଛେ ନାଇଁ ପଲା ହେ ବୋଲି କ୍ୟାଁ ଗ୍ୟାରେଣ୍ଟି ଅଛେ ଆଜ୍ଞା? ଇ ମନର ଜାତକେ ବିଶ୍ୱାସ ନାଇଁ କରବ ଆଜ୍ଞା। ନାରୀ ମାୟାବିନୀ ନାରୀ କୁହୁକିନି, ନାରୀ ମାୟା ବଢ଼ି ପାନି ବ୍ରହ୍ମା ନି ପାରଲେ ଜାନି। ତମେ ମନୁଷ୍ୟ ଆର୍ କାଣା ଜାନବ ଆଜ୍ଞା? ହେଥିର୍ ଲାଗି କହୁଛେ ଆଜ୍ଞା, ମେହେଜିକେ କେବେ ବି ନି ବଲବ ମୋର୍। ମା କସମ ଆଜ୍ଞା, ଟଟି ଚିପି କରି ଜୀବନ ନି ଯିବା ତୋର୍। ମୁଇଁ ବାକି ବିହା ନି ହେ ଆଜ୍ଞା। ଇଟା ଗଲା ମାନେ ଗଲା, ଆର୍ ବିହା ନି ହେ, ମୁଇଁ ବାବା ପଛେ ହେଇଯିବି। ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। କୁନା ଝୁଲା, କୁନା ଝୁଲା, କୁନା ଝୁଲା ନୁ ଗାଇ ବୁଲେଇ ଆନବୁ ମତେ। ଦେଖି ହଜି ଯିବା ମୋର୍।